ତ ଜୟ ଶ୍ରୀ ରାମ ଦୋସ୍ତ, ମୁଇଁ ଅଶୋକ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କର ସ୍ୱାଗତ କରୁଛେଁ। ଆଉ ଫ୍ୟାକ୍ଟ୍ରି ନିକଟ ଇଟା ପହଞ୍ଚି ଗଲୁ, ଆଉ ଖାଲି ହେବା ଗାଡ଼ି, ମତଲବ ପେପର୍ ଦିଆହେଇଛେ ଏଣ୍ଟ୍ରି ଲାଗି ଗେଟ୍ ଭିତରକେ। ତ ଏଣ୍ଟ୍ରି ତ ଭିତରକେ ନି ହେବାର୍ ତାଲି, ପେପର୍ ଫେପର୍ ବନି ସାରଲେ ଗାଡ଼ି ଭିତରକେ ଏଣ୍ଟ୍ରି କର୍ମା, ତାପରେ ହେତ୍କେ ଭିତରକେ ଯାଇକିନା ଗାଡ଼ି ଖାଲି କର୍ମା। ତ ବ୍ଲଗ୍ରେ କଣ୍ଟିନ୍ୟୁ ବନିଥାଅ, କେନ୍ତା କାଣା ହଉଛେ ଆଜି ଦିନଟା ଯେ ଦେଖମା। ଚାଲ। ଗାଇସ୍, ଗେଟ୍ ମେ ଇଟା ଏଣ୍ଟ୍ରି କରି ସାରଲୁନ, ଆରୁ ଇଟା ମୁଇଁ ପାଏନ୍ ବାଲ୍ଟି ନେଇକିନା ପାଏନ୍ ଆନବାର୍ ଲାଗି ଯାଉଛେଁ। କାଏଁ ଯେ ଗାଡ଼ିରେ ପାଏନ୍ ନିନା ଆରୁ ଖାନା ବନାବାର ଅଛେ। ଚାଲ, ପାଏନ୍ ନେଇକିନା ଯିମା ଗାଡ଼ି ପାଖକେ। ଆଉ ଇନ ଭିଡ଼ିଓ ଏଲାଉ ନି ଅଛେ କି ନି ନାଇଁ ନି ଜାନବାର୍, ବଟ୍ ବନାବାରଟା ତ ବନଉଛେ। ଦେଖାଯାଉ କେନ୍ତା ହେବା ଯେ ଆଗକେ। ନାଇଁ କି ମନା କଲେ ନି ବନଉ ହୋ। एंड नैनी अफोर्ड नहीं कर सकते, नहीं कर सकते सर अफोर्ड। ଇହାଦେ ଇଟା ରସି ତିରପାଲ ଖୋଲିକିନା ବସିଛେ ଗାଡ଼ି ଭିତରେ, ଖାଲି ହେବା ବାଗିର୍ ଲାଗୁଛେ। ଖାନା ତ ବନିଗଲାନ ଦୁଇଟା, ଭାତ୍ ଆଉ ସବଜି। ତ ହେଟା ଆଉ ଗାଡ଼ି ଅଛେ ଖାଲି ହେବା ହେଟା ମାନେ। ତ ଗୋଟେ ଗାଡ଼ି ଭିତରେ ଲାଗିଛେ ଖାଲି ହେବାର୍ ଲାଗି, ସେ ଗାଡ଼ି ସାରିଲେ ଆମର୍ ଗାଡ଼ି ଖାଲି ହେବା। ତ ସାଙ୍ଗମାନେ, ଏଟା ଗାଡ଼ି ଖାଲି କରବାର୍ ଲାଗି ଭିତରେ ଲଗେଇ ଦେଇଛନ। ସେ କ୍ରେନ୍ ନି ଆସବାର୍ ଯେ ଖାଲି ନି ହେବାର୍ ତାଲି, କ୍ରେନ୍ ଆସଲେ ଗାଡ଼ି ଖାଲି ହେଇଯିବା। ତ ତିରପାଲ ତ ଖୋଲି ଦେନି ନ ହେତ୍କି ବେଲେ, ଆଉ ଖାନା ଖାଇଦେନି ନା, ଗାଧବାର୍ ନି ବୋଲେ ଗାଡ଼ି ତ ଖାଲି ନି ହେବାର୍ ତାଲି। ତ ତିରପାଲ ମାନେ ଚଉତିବାର ଅଛେ ତାଲି, ସେଥିଲାଗି ନି ଗାଧବାର୍, ନି ହେଲେ ପାଏନ୍ ଅଛେ ଗାଧବାର୍ ଲାଗି। ରସି ତିରପାଲ ଚଉତି ସାରଲା ପରେ ତଲେ ଆଉ ଗୁଟେ ତିରପାଲ ମାନେ ହଳଦିଆଟା ଅଛେ ଏଟା। ହଳଦିଆଟା ଦେଖିପାରବେ, ହଳଦିଆଟା ଲେପଟି ସାରଲେ, ତାପରେ ହେତ୍କେ ଗାଧା ପାଧା କରିକିନା, ଡ୍ରେସ୍ ପତର୍ ସଫା କରିକିନା, ତାପରେ ହେତ୍କେ କଟାକଟି କରିକିନା ବାହାରି ମୁଇଁ। ତ ଗାଡ଼ି ତ ଖାଲି ହେଇଯିବ ପହେଲା ମସ୍ତ। ତାପରେ କେନିକି ଲୋଡ୍ କର୍ମା ଯେ ସେଟା ତ ନାଇଁ ଜାନବାର୍ ତାଲି। ବାକି ହେଇଯିବା ଲୋଡ଼ିଂ ଯେନିକି ବି, ବିଶାଖାପାଟନମ୍ ହଉ କି ଯେନିକି ବି ହଉ, ହେଇଯିବା। ଖାଲି ତ ହେଇଯିବ ଭଲସେ ଆଗ। ତାପରେ ଲୋଡ଼ିଂର ଚିନ୍ତା କର୍ମା। ଖାନା ପିନା ତ ହେଇଗଲା, କୋବି ଦେଖିଲେ ଯେତେବେଲେ ବୋଲେ ନି ଦେଖେଇ ବାଗିର୍ ଲାଗୁଛେ। କୋବି ଆଉ ମଟର୍ ଚନା ରାନ୍ଧିଥିଲୁ ସବଜି, ଆଉ ଖାଇ ତ ସାରଲୁନ, ସଫା ସୁତର ବି ବର୍ତନ କରିକିନା ଇଆଡ଼େ ଏଇଟା ଗାଡ଼ି ଖାଲି ହେବାର ୱେଟିଂର ଅଛେ ମୁଇଁ। ଗାଡ଼ି କେନ୍ତା ଖାଲି ହେଇଯାଏତା ଜଲ୍ଦି ବୋଲେ, ତାପରେ ଲୋଡ଼ିଂ ଲାଗି ବି ପଲେଇ ଯାଏସି। ଗାଡ଼ି ତ ଖାଲି ନାଇଁ ହେବାର୍ ତାଲି, କାଁ କର୍ମା, ହେବା ଖାଲି। ଚାଲ, ଗାଡ଼ି ଖାଲି ହେଲା ବୋଲିକେ ଆପଣମାନଙ୍କ ସାଙ୍ଗେ ମିଶୁଛେ। ତ ସାଙ୍ଗମାନେ, ଏଇଟା ଗାଡ଼ି ଖାଲି ହେବାର୍ ଲାଗି ପଏଣ୍ଟ ନ ଲାଗିଗଲା ନା, ଆଉ ଆସଲେ ଖାଲି କର୍ମା। କ୍ରେନ୍ ଆସୁଛେ ଏଟା, କ୍ରେନ୍ ଆସୁଛେ, ତାପରେ ଖାଲି କର୍ମା ଗାଡ଼ି। ସାଙ୍ଗମାନେ, ଏଇଟା ଖାଲି ହେବାର୍ ଲାଗି ଲାଗିଗଲା ନା କ୍ରେନ୍ ଥି, ଆଉ କ୍ରେନ୍ ନ ଏଇଟା ଖାଲି କରବେ। ଏନ୍ତା ବେଗ୍ ଲୋଡ୍ ହେଇଛେ ଆମର୍ ଗାଡ଼ି ନ, ଏନ୍ତା ବେଗ୍, ଟନ୍ ବେଗ୍। ଗାଡ଼ି ତ ଖାଲି ହେଇଗଲା, ସନ୍ଧ୍ୟା 6 ବାଜିଗଲା ଆଉ ଖାଲି ହେଇଗଲା। ଆଉ ବାକି ଇହାଦେ ରିସିଭିଂ ଦେଲେ ଆମେ ଇଟା ବାହାରି ଯିମୁ। ଗାଡ଼ି କଟା ହେଇ ସାରଲାନ, ଖାଲି ରିସିଭିଂ ଦେବାର ବାକି ଅଛି। ତ ଗାଡ଼ି ତ କଲା କଲା ହେଇଛେ, ମୁଇଁ ଯାଏସି ଟିକେ ସଫା ସୁତର ଟିକେ କରିଦେମା ଗାଡ଼ିକେ। ଚାଲ। ଇହାଦେ ତ ଇଟା ଉଠିଛେଁ, ରାତି ଅନ୍ଧାର ହେଇଯାଇଥିଲା ନା ବୋଇଲେ ମୋର୍ କ୍ୟାମେରା ହେତ୍କି କ୍ୱାଲିଟିଟା ନିସେ। ତ ରାତି ବ୍ଲଗ୍ ବନେଇ ନି ହେଲା, ବୋଇଲେ ଅନ୍ଧାର ଦିଶଲା ତ ନି ବନେଇ ପାରି ସେ ବ୍ଲଗ୍। ଗାଡ଼ି ତ ଖାଲି ଖୁଲା କରିକିନା, ଗାଡ଼ି ବୋଇଲେ ଫ୍ୟାକ୍ଟ୍ରିର ବାହାରେ ରଖ୍ନୁ ଇଟା। ଏ ପ୍ଲାଣ୍ଟର ବାହାରେ ରଖିଦେଇଛୁଁ ଗାଡ଼ିକେ, ଗେଟ୍ ନୁ ବାହାରିକିନା, ପାଏନ୍ ପୁନା ଭରିକିନା, ବୋଇଲେ ଟ୍ୟୁବ୍ ନ। ତାପରେ ହେତ୍କେ ରାତିରେ କାଁ ଯେ କି ଏରିଆ ନ ଟିକେ ବୋଇଲେ ଚୋରି ହେସି, ଚାଁପାଡ଼ ବୋଇଲେ ହେସି ସେ ଭିତରେ ଟିକେ, ହେଥିର୍ ଲାଗି ଆମେ ଗେଟ୍ର ବାହାରେ ଏକା ରହିଗନୁ। ରହିଗନୁ ବୋଇଲେ, ତାପରେ ଇହାଦେ ବାହାରିମୁ ଇନୁ। ତ ଇ ବ୍ଲଗ୍କେ ଇନେ ଏଣ୍ଡ କରସି। ବ୍ଲଗ୍ଟା ବହୁତ ଲମ୍ବା ହେଇଗଲାନ। ତ ମିଲମା ଗୋଟେ ବ୍ଲଗ୍ ନ। ଯଦି ବ୍ଲଗ୍ ବଢ଼ିଆ ଲାଗିଥିବା କିନି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଯଦି କିଛି ବି ବ୍ଲଗ୍ ବନାବାରେ ବୋଲେ ଟିକେ ମିଷ୍ଟେକ୍ ହଉଥିବା ବୋଲେ ସେ ମିଷ୍ଟେକ୍କେ ବତାବେ ଯେ କମେଣ୍ଟରେ, ଯେ ସେ ମିଷ୍ଟେକ୍କେ ସୁଧାରବାର୍ ଚେଷ୍ଟା କରମି ମୁଇଁ। ତ ମିଲମା ଆଉ ଗୁଟେ ବ୍ଲଗ୍ନ, ସେତେବେଲେ ତକ୍ ଟାଟା, ବାଏ ବାଏ।